ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି, ତେତେଲ ପତ୍ରେ ହେସି କାଏଁ ଖଲି। ହଁ। ଲମ୍ ଚହଟି ବେସାର ବାଟି ଘଏତା ଦେଖିଲେ କରସ କାଠି ଝାରବୁରୋ ଗେଇ ପତରା ବିରି। ହଁ। ଇ ଆମର ଗଭରା ଏରିଆର ମଧୁଆ ମାନକର ମେହେଜି ମନ୍ନି କେ ଏଇ ବଫୁ କୋଟି ଲେଡ଼େ ଦେମି ଯେ ଲବଣ ବାଗି ଲମି ଯିବ। ପେ, ପେ କରବ। ଆରେ ପାନି ଟଲମଲ ପୁନ୍ନି ପତର ରାହସ ବନ୍ଦର କଇଁ। ହଁ। ତେତେଲ ଚୁହା ଚୁଇ ଦେମି ବନ୍ଦ ପଡ଼ାର ଷାଁଢ଼ ଘରର ପାଗଲିଆ ଷଣ୍ଢ ମୁଇଁ। ଆଚ୍ଛା, ଆଚ୍ଛା। ମତେ ରଙ୍ଗ ଢଙ୍ଗ ବୋଲୁଥିଲେ। ହଁ। ହେଁ? ହଁ। ନିଜର ମୁନୁଷ କେ ପରେ। ହଏ, ହଏ। ଆରେ ନିଜର ନାକ ତ ଚେପଟି ଥିବା। ହଁ। ନିଜର ନାକ ତ ଚେପଟି ଥିବା, ଦର୍ପଣ ନି ନା କାଁ କରିଦେବ? ହେ କା ସଲକା ବାକା। ସଲକା ବାକା। ହଁ। ଆରେ ଲିମଛାଲି କେ ତ ଉଷୋ ବୋଲି ପିଇବ। ହଁ। ଅଟୋମେଟିକ ପିତା ଏକା କରବା। ପିତା କରବା। ହେ ଗିନା କେ ଚାବଲା କମ୍ବା କେ। ନାଇଁ। ବୋଇଲେ ଏଇଟା ମୁଇଁ ଗିନା କେ ଚାବୁଛେଁ ବୋଲ। ଅବଧାନେ। ରାଧା ଘରେ ବି ତ ମୋର ବାଗିର ମୁନୁଷ ପିଲାଟେ, ହେଁ? ହଁ। ମେଛା ଦାଢ଼ି କାଟି ଦେଇ କରି। ହଁ? ଇହାଦେ ଶାଢ଼ୀ ସାୟା ଗୁଟେ ପିନ୍ଧି ଦେଇଛନ୍। ଆର୍ ଦେଖେଇ ହଉଛନ୍ ଯେ ମୁଇଁ ଗୁଟେ ରାଧା ବୋଲିକରି। ଆର୍ ରାଧା ମୋର ନବ ଛଅ ହେଲା। ହଁ। ରାଧା ମୋର ନବ ଛଅ ହେଲା। ଆରେ କଥା ଗୁଟେ ପଚାରୁଛି କହିଦେବ ଭଲାରେ। ରାଧା ମୋର ନବ ଛଅ ହେଲା। କଥା ଗୁଟେ ପଚାରୁଛି କହିଦେବ ଭଲାରେ। ରାଧା ମୋର ନବ ଛଅ ହେଲା। ଆରେ ପୁରୁଷ ତୁଇ ହୋଇ କରି ନାରୀ ବେଶ ଅଛୁ ଧରି, ପଏସା ଘିଚିବାର ପାଇଁ ମୋର ଘୁଡ଼ା ମୁହିଁ, ପଏସା ଘିଚିବାର ପାଇଁ। ଏ ଗୋ, ଶୁଣ ତ। ହଁ। ଏରା ପିଲା ଗୁଟେ, ମୁଇଁ ମାଝିନି ସମ୍ବଲପୁରୀ ଗାନି କି ଡାଲଖେଇ ନାଚନି କି ପଏସା ଲୋକରନୁ ବି ଘିଚନି। ହଁ। ତମର କାଁ ମୁହେଁ ଜୁଇ ଲାଗଲା ସେଟା? ଆରେ କେନ୍ତା ସେ, ଆମେ ବି ତ ଏନ୍ତା ଶାଢ଼ୀ ପଟାଟେ ପିନ୍ଧିକରି ଏ ମାଗୋ, କାହିଁ ଯାଇଥିଲି ରେ ବାବୁ, ଏନି ହେଟା କା? ହଁ। ତୁଇ ପିନ୍ଧି ପାରବୁ କା? ହେଁ? ହେନ୍ତା ତୁଇ ପିନ୍ଧି ପାରବୁ? ହେନ୍ତା ରାଧା, ଡିସ୍କୋ ରାଧା, ମୁଇଁ ବି ବାହାରସି ସମ୍ବଲପୁରିଆ ରାଧା। ତମେ? ଡାଲଖାଇ ମେଲା ଜଣ ଚୁଟକୁ ଚୁଟା ଗାଇ ଦେଇକରି ନିକେ। ହଁ। ମୁଇଁ ବି ଏନ୍ତା ସମ୍ବଲପୁରୀ ରାଧା। ଇ ସମ୍ବଲପୁରୀ ଗୁଆ ରାଧା ତୁମେ ବି ବାହାରସ? ହଏ ଗୋ। କେତେ ଥର ବାହାରଲ ନ? ପାଞ୍ଚ ଥର। ପାଞ୍ଚ ଥର? ହୁଁ। କେନ୍ ଠାନେ ବାହାରିଥିଲ? ଆମର ଗାଁର ପତରଫଡ଼ି ଭିତରେ। ପତରଫଡ଼ି ଭିତରେ? ହଏ। ଆଗ ଖାଲି ରାଧା ବାହାରସ କି ଆର୍ କାଣା ବାହାରସ? ଠେଟେଲ ବି ବାହାରସି, ବାଣି, ବାଣି। ଠେଟେଲ? ହଏ। କେନ୍ ପାର୍ଟି ମାନକେ ଗଲେ? ଇଟା ଟୁକେଲ ପାର୍ଟି ମାନକୁ ଗଲେ ଠେଟେଲ ବାହାରସି, ବାଣି। ଟୁକେଲ ପାର୍ଟି ଡଣ ମାନକେ ନାଚି ଗଲେ ଠେଟେଲ ବାହାରସ? ହଏ। ଆର୍ ମୋର୍ ପାର୍ଟିରେ ହେଲେ ଚନ୍ଦ୍ରସେନା ବାହାରସ? ହଏ। ଆଗ ଆସ ତ, ଯଦି ଟୁକେଲ ପାର୍ଟି ମାନକେ ଗଲେ ଠେଟେଲ ବାହାରସ, ହଁ। ଟୁକେଲ ପାର୍ଟି ଠେଟେଲ ତ ଅଲଗା ହଉଥିବା ଟିକେ। ଅଲଗା ହବା ନେ। ଇନ ବାହାରି ପାରବ? ହଁ। ଠେଟେଲ? ଓ, କାଁ ହେଲା ନି ବାହାରି ପାରେ? ଟୁକେଲ ପାର୍ଟି ଠେଟେଲ। ଡରମି ବୋଲଛ କେଁ? ଦେଖ ଟିକେ ବାହାରି ଦେଖ କେନ୍ତା ଠେଟେଲ ବାହାରସ ଯେ। ନି ବାହାରି ପାରେ ବୋଲଛ। ଠେଟେଲ ବାହାରୁଛେ। ଠେଟେଲ ବାହାରୁଛେ। ଠେଟେଲ ବାହାରସି ଗୋ। ବାହାରି ଦେଖ ଟିକେ ଦେଖ। ଏ ଧାନେ। ହଁ। ତାହେଲେ ବାହାରି ଦଉଛେ ଶୁଣ। ହଁ। ମୁଇଁ ପରେ ଫାର୍ଷ୍ଟ ଟାଇମ୍ ତେଜକେ ପଲେଇ ଆଇନି। ତେଜକେ ଆଇଲ। ହଁ। ଆମ ନନି ଯେନ୍ତା ଆସଲେ। ଆସଲା। ହଁ। ହରି ଶ୍ରୀ ହରି କହିଦେନି, ଚୁଲଚୁଲା ଦୁଇଟା ଝିଡ଼ି ଦେନି। ଝିଡ଼ି ଦେଲ। ଭଜନ ଭୁଜନା ଦୁଇଟା ଗାଇଦେନି। ହଁ। ଆର୍ ଢୁଲିଆକେ କହୁଛେ। ଢୁଲିଆକେ? ହଇ। କାଁ ବୋଲଛ? ମାମୁଁ ଗୋ। ଓ! ମତେ ନେଇ ଛାଡ଼ନ ପିଲା, ମୋର ବହୁ ନୁରୁଥିବେ। ହେନ୍ତା ପଲାବୁ ନ କାଁ ଗୋ? ଏ ମା, କେନ୍ତା ସେ ଯିମି? ଏ ମା, ତୋର ନାଁ କାଁ ଟିକେ କହ ଆର୍ ଯିବୁ। ମୋର୍ ନାଁ କାଁ ଥି କାଣା ପାଏସୁ ରେ ମାତରୁ? ହଁ, ତୋର ଅରିଜିନାଲ ନାଁ କାଁ କହ ଗୋ। ତାହେଲେ କହିଲେ ନାଇଁ ଦେବ ପିଲା? ହଁ, ହଁ, ହଁ। ଶୁଣୁଥ। କହ। ଗୁଲା ଗୁଲା ହେଇଛେ ରେ ମୋର କଲମି ଆମ, କଲମି ଆମ, ଏ କଞ୍ଚା ଶୁଆ ଦିଟା ଘିନ ଘିନ, କଞ୍ଚା ଶୁଆ ଦିଟା ଘିନ ଘିନ, ଘେଟ ରେ ଗେନ୍ଦା, ଯା ତାରେ ଘେଟ ରେ ଗେନ୍ଦା, ଯା ରେ ଘିନା ତାଗଡ଼ି ତାଗଡ଼ି ଘିନା, ଘିନା ଗିଡ଼ି। ଇଟା ହେଲା ଟୁକେଲ ପାର୍ଟି ଠେଟେଲ। ଆରୁ? ବେଲ୍ ବୁଡୁନ୍ ସାର୍ ବାବା ସମ୍ବଲପୁରୀ ଗାଏମା। ହଁ। ସମ୍ବଲପୁରୀ ଗାଇକେ ସକାଲ ପୁଏଦେମା। ସକାଲ ପୁଏବା। ହଁ। 30,000 ଟଙ୍କା ନେବା କାନ ମୁଡ଼ି ମୁଡ଼ି। ଆମେ ପିଲା ପାର୍ଟି ମାନେ ବାହାରମା ଯେ ବେଲ୍ ବୁଡୁନ୍ ସାର୍ ପୁରାଣ ଗାଏମା। ପୁରାଣ ଗାଏବ। ପୁରାଣ ଗାଇ ଗାଇକିରି ସକାଲ ପାଇଯିମା। ଟଙ୍କା 15,000 ଦିଅ ହୋ ଆଜ୍ଞା, ମନେ ବୋଇଲେ କାଁ ବୋଲବେ ଜାନିଛ? ହଁ। ବାର କର ହୋ, ବାର କର ହୋ ବୋଲବେ। ଆର୍ ସେ ଯେ ବାହାରବା ଯେ। ଏ ଗାଇ ଦେବା, ଡାଲଖାଇ ମାଇଲା ଜଣ ରସର କେଲି, କପଡ଼ା ଲତା ଟେକି କରି ନାଚି ଦେବା। ମା ବୁହେନ ଦେଖି ନି ପାରନ୍। ମା ବୁହେନ ଦେଖି ବି ନି ପାରନ୍। ସେ ନେବା 30,000। 30,000। ଆର୍ ଆମେ ପୁରାଣ ଗାଇ ଗାଇ ମରିଗଲେ ବି ସୁଧା। 15,000 ଦେବ ହୋ ଆଜ୍ଞା ବୋଲେ ବାର କର ହୋ, ବାର କର ହୋ ବୋଲବେ। ହଁ। ଇଟା ହେଲା ଟୁକେଲ ପାର୍ଟି ଠେଟେଲ ବୋଲ। ହଁ। ଆଚ୍ଛା। ଆରେ ପୁରୁଷ ତୁଇ ହୋଇ କରି ନାରୀ ବେଶ ଅଛୁ ଧରି, ପଏସା ଘିଚିବାର ପାଇଁ ମୋର ଘୁଡ଼ା ମୁହିଁ, ପଏସା ଘିଚିବାର ପାଇଁ। ସତ୍ୟ ତ୍ରେତୟା ଦ୍ୱାପରେ କିଏ ହୋଇଥିଲା ରେ ରାଧା ମୋର ନବ ଛଏଲା। କଲି ଯୁଗର କଥା ତୁମେ କହିଦେବ ଭଲାକେ, ରାଧା ମୋର ନବ ଛଏଲା। ଶାଢ଼ୀ ପାଇଥିଲେ। ହଁ, ହଁ। ଶାଢ଼ୀ ପିନ୍ଧିଛନ୍। ହଁ। ତାକର କାନି ପନତ ମନକୁ ଧଡ଼ି ଲାଗିଛେ। ହଁ। ଭିତର ଆଡ଼େ କିଏ ଅଛେ, ଉପର ଆଡ଼େ କିଏ ଅଛେ। ହଁ। ସେନ୍ଦୁର କଜଲ ଯେନ୍ ମାଖିଛ, ହେଟା କେନ୍ଠାନୁ ପାଇଥିଲ? ହଁ। ତମର ଅଙ୍ଗ ଆବରଣ ସବୁ କହବ, ଚାପର କଥା ବି କେନୁ ପାଇଲ ଯେ କହବ। ହଁ, ହଁ। ପାଞ୍ଜନ ପିନ୍ଧସନ୍ ନି ହେଲେ ମାଏଝି ମାନେ, ଏମାନେ କାଁ କରି ଚାପ୍ ପିନ୍ଧବେ? ପାଞ୍ଜନ ପିନ୍ଧବା। ସକାଲ ପାଇଲେ ଯେନ୍ ମାଏଝି କି ସେ ମୁନୁ ସେ ମୁ, ହଁ। ଏନ୍ତା ଇଜ୍ଜତ ମହତର କଥା ମାନେ ନି କହନ ମାମୁ। ଏତେ ଲୋକ ଦେ ଏନ୍ତା ଇଜ୍ଜତ ମହତର କଥା ନି କହନ। ହଁ। ଯାର ଦିହେଁ ଇଜ୍ଜତ ମହତ ଥିସି, ଏନ୍ତା ଲୋକ ଦେ ନିଜର ମାଏଝିର କଥାକେ ନେଇକରି ନି କହନ, ଜାନଲ? ଓ ମୋର ଗୋ ଇଜ୍ଜତ ବାଲି, ତମର ଇଜ୍ଜତ ଥି କାଣା କାଲିଆ ଯୋଜନାର ପଇସା ପଡୁଛେ କି ସୁଭଦ୍ରା ଯୋଜନାର ପଇସା ପଡୁଛେ ଇଜ୍ଜତ ଥି? ଇଜ୍ଜତ ଥି। ଇଜ୍ଜତ ଦେଖେଇ ହଉଛ। ଆର୍ ମୁଇଁ ତମର ଇଜ୍ଜତ ମହତର କଥା କହେଲେ କେନ୍ତା ହେବା? ମୋର କା ଇଜ୍ଜତ ମହତ ଅଛେ ଯେ କହେବ? କାଁ ହେଲା ତମର ଇଜ୍ଜତ ମହତ? ମୋରଟା ଛୁଆ ବେଲୁ ନେଇଗଲା ଗୋ। କେନ୍ତା, କିଏ ନେଇଗଲା? କିଏ? ହଁ। ଯେତେବେଲେ ଏନ୍ତା ଶୀତ ମସିହା, କାର୍ତ୍ତିକ ମସିହା ମୁଇଁ ଜନମ ହେଲି। ହଁ। ମୋର ମା ଯେତେବେଲେ ଜନମ କଲା, ହଁ। ଏକଲା ନ ଥାଏ ମୋର ମା। ହଁ। ଏନ୍ତା ମୂଷା ଛୁଆ ହେଇକରି ଜନମ ହେନି। ଛୋଟ ହେଇକରି। ହଁ, ଶୀତେ ଏନ୍ତା ଥରି ଯାଉଥାଏ। ହଁ। ଶୀତେ ଥରି ଯାଉଥାଏ ଯେ ବୁଆ ମୋର ପୁଅ ଏଇଟା ଶନି ଢାପି ଦେଲା ଲଗା ବଏଲା ମୋର ମା। ହଁ। ମତେ ଛାଡ଼ି କରି କେନକେ ପଲାବା? ଯେ ଜାନି ଯାଇ ନି ପାରନ୍। ଯାଇ ନି ପାରେ, ବିଲେଇ ବି ବେଟି ନେଇ ଯିବା। ଏନ୍ତା ବୋଲି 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 ସକାଳ ପାଇଗଲା। ସକାଳ ପାଇଗଲା। ହଁ। ତାପରେ ପୂର୍ବ ଦିଗ ଆଡୁ ସୂର୍ଯ୍ୟ ଉଦୁଥନ୍। ସୂର୍ଯ୍ୟ ଉଦି ଆସୁଛନ୍। ସୂର୍ଯ୍ୟ ଉଦୁଥନ୍ ଯେ ନିକେ। ହଁ। ମୋର ମା ନେଲା ଆର୍ ସୂର୍ଯ୍ୟ କିରଣ ହେଲେ ଖରା ଟିକେ ପାଇଲେ। ଆର୍ ମୋର ପୁଅ ଟିକେ ଟେଟା ବା ବଏଲା। ହଁ। ଆର୍ ନେଲା ଆର୍ ସୂର୍ଯ୍ୟ କିରଣ ଥି ଦେଖେଇ ଦେଲା। ହଁ। ସବୁ ମୋର ଇଜ୍ଜତ ମହତ କେତେ ସୂର୍ଯ୍ୟ କିରଣ ସବୁ ଘିଚି ନେଲା ଗୋ। ଆର୍ କେନେ ଅଛେ ଯେ ପାଇବ? ନାଇଁ, ନାଇଁ। କହ ବୋଲ ଖାଲି କହେମି। କହ ଗୋ। ଯେନ୍ ଯେନ୍ ଆଜ୍ଞା ମାନେ ନି ଜାନବାର୍, ହଁ। ମାନେ ଆଜ୍ଞା ହଉଛନ୍ ବନପଡ଼ାର। ବନପଡ଼ା। ବନପଡ଼ାରେ ଗୁଟେ ଫାଣ୍ଡି ମାନେ ଥାନା ଅଛେ। ଅଛେ। ଆମରି ପାଖେ ଲରମାରେ ଯେନ୍ତା ଗୁଟେ ଥାନା ଅଛେ। ହଁ, ହଁ। ବନପଡ଼ାରେ ସେନ୍ତା ଗୁଟେ ଫାଣ୍ଡି ଅଛେ ଆମ ଥାନା। ହଁ। ଥାନା ସାମ୍ନାରେ ଗୁଟେ ବଜାର ବସିଛି। ହଁ। ଆଉ ସେ ବଜାରରେ ଗୁଟେ ଲିମ୍ ଗଛଟେ, ମାନେ ଅଙ୍ଘା ପୁରା ଲିମ୍ ଗଛଟେ ଅଛେ। ହଁ, ହଁ। ଲିମ୍ ଗଛରେ ଗୁଟେ ପୋଷ୍ଟର ଲାଗିଛେ, କେବେ କେବେ ଆଜ୍ଞା ମାନେ ଗଲେ ଦେଖିବେ। ହଁ। କାଁ ବୋଲି ଲାଗିଛେ? କାଁ ବୋଲିକରି? ପରିଧାନ ଟେଲର ବୋଲିକରି। ହଁ। ଆଉ ସେ ପରିଧାନ ଟେଲରର ଟେଲର ମାଷ୍ଟର ହଉଛନ୍ ପରେ ଆଜ୍ଞା ଚେତନ ସାଣ। ଚେତନ ସାଣ। ଯଦି ପରିଧାନ ଟେଲର ବୋଲି ପୋଷ୍ଟର ଟେ ଚେଡ଼େ ପୋଷ୍ଟର ଲଗେଇ ପାରଲେ, ହଁ। ମାନେ ହେଡ଼େ ପୋଷ୍ଟର ଲେଖି ପାରଲେ, ହଁ। ଟେଲର ମାଷ୍ଟର ଚେତନ ସାଣ ବୋଲି, ହଁ। ସେ ଟେଲର ମାଷ୍ଟର ମାନେ କାଣା ସିଲଉଥିବେ ଗୋ? ପ୍ୟାଣ୍ଟ, ସାର୍ଟ, ବୁଟ, ଚପଲ। ଏ ବା, ଚପଲ ପଢ଼େଇ ବୁଟ ସିଲାମୁ କେରେ? ହଁ। ସୁଟ ସଫାରି। ହଁ, ହେଟା ନା ସୁଟ କି ଓ, ସୁଟ ସଫାରି ଢିଲା ପାଇଜାମା ସିଲେବାର କଥା। ହଁ, ହଁ। କିନ୍ତୁ ଇ ଟେଲର ମାଷ୍ଟର କାଣା ସିଲାସନ୍ ଜାନିଛ? କାଣା ସିଲାସନ୍? ଶନିବାର ଦିନ ଯଦି ହେଇଗଲା ବଜାର ବସିଗଲା, ହଁ। ହେ ଲିମ୍ ଗଛର ବୁନ୍ତଲକେ ଟେଲର ମେସିନକେ ବହରେ ଥିସନ୍, ହଏ। ଆର୍ ଯେତେ ଲୋକର ଫଟା ଟୁଟା ସିଲଉଥିସନ୍। ହଁ। କାଏଁ ଇଜ୍ଜତ ମହତ୍ଟେ ତମର ଅଛେ? ମାଏପର ଫଟା ସିଲୋ। ଆରେ ଫଟା ସିଲା ନି ଯିବି, ଲୋକର ଖରାପ କାମ ନି କରବା। କାଣା ଖରାପ କାମ ନି କରବା? ଫଟା ସିଲୋ। ହେ, ଫଟା ଟୁଟା ସିଲୋଛ, ଚିରା ଫଟା ଚୁଟୁଛ, ହେଟା ଲୋକର ଖରାପ କାମ ନି କରବା? ଖରାପ କାମ କରୁଛେ। ନି କରବାର ଖରାପ କାମ। ଲୋକର ଇଜ୍ଜତ ଝାପୁଛେ ରେ ମେହେଜି, ଇଜ୍ଜତ ଝାପୁଛେ। ବାଃ ଗୋ, ଇଜ୍ଜତ। ମାମୁଁ, ସେମାନେ ମତେ ପ୍ରଶ୍ନ ପଚାରିଛନ୍ ହଁ, ହଁ। ଯେ ଏନ୍ରା ପିଲା ଗୁଟେ କେନ୍ କାରଣରୁ ତୁମେ ମାହେଜି ହେଇଛ? ବାସ୍, ବାସ୍, ବାସ୍। ଆଗୋ, ଆମକେ ମନକେ କିଏ ପଚାରୁଛେ? ହଁ। ଆମର ନୁ କେଡେ କେଡେ ଏନ୍ରା ମାନେ ମାହେଜି ହେଇକିରି ନାଚିଛନ୍ ଜାନିଛ ତ? ଡଙ୍ଗର ପର୍ବତ ଆଡେ। ହଏ, ଡଙ୍ଗର ପର୍ବତ ଆଡେ ବନି କେନ୍? ହଁ। ଏ ମା ରସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ରସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ଆଖି ଥାଉ ଥାଉ ହେଲୁ କଣାରେ ଅନା, ତା ନା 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 ନା। ରସକେ ରସିଆ, ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ମାମୁଁ ଗୋ, ସତ୍ୟ ଯୁଗରେ କେନ୍ ଏନ୍ରା ଆମର ବାଗିରି ମାଝି ହେଇକିରି ନାଚିଥିଲେ ମାମୁଁ? ଆଗୋ ବିଷ୍ଣୁ ସେ ସତ୍ୟ ଯୁଗରେ ମା ମୋହିନୀ ରୂପ ଧଇଲେ ଗୋ, ମୋହିନୀ ରୂପ ଧଇଲେ। ବିଷ୍ଣୁ ନାରୀ ବେଶ ହେଲେ ଗୋ, ଦେବେ ସୁଧା ପରସିଲେ ମା, ଦେବେ ସୁଧା ପରସିଲେ। ପଣ୍ଡିତ ଜନେ ବୁଝିବେ ସିନାରେ ଅନା, ତା ନା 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 ନା। ରସକେ ରସିଆ ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ସତ୍ୟ ଯୁଗରେ ଯେତେବେଲେ କ୍ଷୀରସିନ୍ଧୁକେ ମନ୍ଥନ କରିଥିଲେ, ସେନୁ ଅନେକ ଗୁଡ଼ାକ ଯା ବାହାରିଥିଲା। ହଁ। ଲାଷ୍ଟକେ ବଢ଼ିଆ ଜିନିଷ ବାହାରୁଛେ ଆର୍ ଯେତେବେଲେ ବିଲି ଦେଲେ, ହଁ। ସବୁ ତକ ବିଷ ହେଇଯାଇଥିଲା। ହଁ। ତାପରେ ମଝିରେ ଅମୃତ ବି ବାହାରିଥିଲା। ହଁ, ହଁ। ଯେତେବେଲେ ଅମୃତ ବାହାରିଗଲା ମାମୁ, ହଁ। ଅସୁର ମାନେ କାଏଁ କଲେ? କାଏଁ କଲେ? ଅମୃତକେ ଧରିକିରି ଭାଗି ଯାଉଥିଲେ। ହଁ। ସେ ଟାଇମକେ ବିଷ୍ଣୁ ଭଗବାନ ଆମର ବାଗିର ଗୁଟେ ମାଝି ହେଲେ। ହଁ, ହଁ। ଯାଇକିରି ଅସୁର ମାନଙ୍କର ସାମନାରେ ଗୀତ ଗାଇକିରି ନାଚିକିରି ଅସୁର ମାନକେ ଭୁଲାଲେ। ହଁ। ଅମୃତକେ ଆନିକିରି ଦେବତା ମାନକେ ଦେଇଥିଲେ। ହଁ, ହଁ। ସୁରା ଅର୍ଥାତ୍ ହେଲା ମଦ। ମଦ। ମଦ ଯେତେ ଅସୁର ମାନକେ ଦେଇଥିଲେ। ହଁ, ହଁ, ହଁ। ହେ ବିଷ୍ଣୁ ଭଗବାନ ମାଝି ହେଇକିରି, ହେ ଅସୁର ମାନଙ୍କର ସାମନାରେ ନାଚିଲେ ଲାଇନି ଲାଗଲା। ହଁ। ମୁଇଁ ମାଝି ହେଇକିରି ଇ ଗବରା ଗାନ ନାଚିଦେନି, କାଁ ଲାଷ୍ଟ ଲାଗଲା। ସେ କଥା ମୁଇଁ ନି କହବା। ହଁ। ବିଷ୍ଣୁ ଭଗବାନ ତ ଅମୃତ ବାଣ୍ଟିଥିଲେ। ତମେ ଯେନ୍ ଇନେ ବସିକରି ଆଜ୍ଞା ମାନେ ମା ବହେନ ଦେଖୁଛ, ସେମାନଙ୍କୁ ତମେ କାଣା ବାଣ୍ଟୁଛ? ଆଗ ବିଷ୍ଣୁ ଭଗବାନ ଯେ ଅମୃତ ଦେଇଥିଲେ, ବେଶ। ମୁଇଁ କାହିଁ ପାଇମି ଯେ ଅମୃତ ଦେମି ମାମୁ? ହଁ। ମୋର ଗୁରୁ ଧର୍ମ ଯାହା ଜ୍ଞାନ ଟିକେ ମାର୍ଜନା କରିଛେନ୍, ହଁ, ହଁ। ଭାବି ନିଅ ଯେ ଇଟା ବି ଗୁଟେ ଅମୃତ ବୋଲି। ଇଟା ଗୁଟେ ବି ଅମୃତ। ବେଶ, ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ। ହଁ। ତ୍ରେତୟା ଯୁଗେ କିଏ ମାଝି ହେଇଥିଲେ? ତ୍ରେତୟା ଯୁଗେ କିଏ ହେଇଥିଲା? ଏ ମା ତ୍ରେତୟାରେ ରାବଣ ଘରେ ଗୋ। ଶିବ ତାଣ୍ଡବେ ନାଚିଲେ ମା। ଶିବ ତାଣ୍ଡବେ ନାଚିଲେ। ସ୍ତ୍ରୀ ବେଶ ମହାଦେବ ମା କଲେ କ ଶିବ ତାଣ୍ଡବ ଗୋ, କଲେ କ ଶିବ ତାଣ୍ଡବ। ରାମାୟଣର ଏ ବନ୍ଦନାରେ ଅନା ତା ନା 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 ନା। ରସକେ ରସିଆ ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ତ୍ରେତୟା ଯୁଗେ ଯେତେବେଲେ ରାବଣଙ୍କର ସଭା ହେଇଥିଲା, ହଁ। ରାବଣ ମହାପ୍ରତାପୀ ଦୁଷ୍ଟ ଥିଲେ। ଆଚ୍ଛା। 56 ଗଣ୍ଡା ବର ପାଇଥିଲେ। ପାଇଥିଲେ। ଆରେ ଦେବତା ମାନେ ମୋର ଛିଡ଼ା କଚ ବୋଇଲେ ରାବଣଙ୍କର ଛିଡ଼ା କଚୁଥିଲେ ଦେବତା ମାନେ। ଆଚ୍ଛା, ଆଚ୍ଛା। ସେ ସମୟରେ ଶିବ କାଇଁ କରିଥିଲେ? କାଁ କଲେ? ତାଙ୍କର ଜଟକେ ଖୋଲି ଦେଇଥିଲେ। ହଁ। ଅଧେ ଲେଙ୍ଗଟ ମାରିକିରି, ହଁ। ଯାଇକିରି ରାବଣଙ୍କର ସଭାରେ ତାଣ୍ଡବ ନୃତ୍ୟ କରିଥିଲେ। ବେଶ, ବେଶ। ଗୁଟେ ମାମୁ, ଶିବ ଅଧା ମାଇକିନିଆ ହେଇଥିଲେ, ହଁ। ଆଉ ଗୁଟେ ପାଦେ ନାଚିଥିଲେ। ଯେ? ଗୁଟେ ପାଦେ ଯେତେବେଲେ ନାଚିଦେଲେ, ହଁ। ଧରତୀ ମାତା ରକତ ପୁଚକି ପକେଇଥିଲେ। ଆର୍ ଦୁଇ ପାଦେ ଯଦି ଦୁଇ ପାଦେ ନାଚିଥିଲେ? ସମ୍ପୂର୍ଣ୍ଣ ଆକାରେ ମୋର ବାଗିର ଏନ୍ତା ଭାଜି ହେଇଥିତେ। ହଏ। ଆଉ ଯଦି ଶିବ ଦୁଇ ପାଦେ ନାଚି ଦେଇଥିତେ, ହଁ। ପୃଥିବୀ ସହ ରସାତଲକେ ଭେଦି ଯାଇଥିତା। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଦେବ ଦେବ ମହାଦେବ ଯୋଗାରୂଢ଼ ପୁରୁଷ ମହାଦେବ ବାବା, ହଁ। ହେ ଶିବ ମହାପ୍ରଭୁ ରାବଣର ସାମନାରେ ମାଝି ହେଇକିରି ନାଚିଲେ ଲାଇନି ଲାଗଲା। ହଏ। ମୁଇଁ ମାଝି ହେଇକିରି ଗବରା ଗାନ ନାଚିଦେନି, କେନ୍ ଲାଷ୍ଟ ଲାଗଲା। ଏ କଥା ମୁଇଁ ନି କହବାର୍, ରାବଣକେ ଶିବ ଡରି କରି ସିନା ନାଚିଲେ, ହଁ। ତମେ କାହାକେ ଡରି କରି ଇନେ ନାଚୁଛ କେଁ? ଆଗ ରାବଣକେ ଡରି କରି ଶିବ ମାଝି ହେଇଥିଲେ। ହଁ। ମୁଇଁ ମୋରି ପେଟ ଚାର ଆଙ୍ଗୁଲକେ ଡରି କରି ମାଝି ହେଇଛେ। ଓହୋ, ପେଟ ପାଇଁ ନାଟ ବୋଲୁଛ। କାଁ ଲାଇ ଲାଗଲା, ଲାଇ ଲାଗଲା ବେଲେ ଯୋଉ ମକରା ଜାଲ ଉଚି ହେବ ଯୋ। ପଛେ କରିବି। ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ, ହଁ। ତ୍ରେତୟା ଯୁଗେ ଶିବ ମାଝି ହେଇଥିଲେ, ହଁ। ଦ୍ୱାପର ଯୁଗେ କିଏ ହେଇଥିଲା? ଦ୍ୱାପର ଯୁଗେ କିଏ ହେଇଥିଲେ? ଓଏ! ଏ ମା ଦ୍ୱାପରରେ ଅର୍ଜୁନ ଗୋ ବୃହନାରୀ ହେଲେ ଜାଣ ମା, ବୃହନାରୀ ହେଲେ ଜାଣ। ବିରାଟରେ ନୃତ୍ୟ ଗୀତ ଗୋ ନାରୀ ବେଶ ଶିଖାନ୍ତି ତ ମା, ନାରୀ ବେଶ ଶିଖାନ୍ତି ତ। ମହାଭାରତର ଏ ବନ୍ଦନାରେ ଅନା ତା ନା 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 ନା। ରସକେ ରସିଆ ଚିହ୍ନେ ସୁନାରୀ, ଚିହ୍ନିଛେ ସୁନା। ଦ୍ୱାପର ଯୁଗେ ଦିନେ, ହଁ। ଯେତେବେଲେ ପଞ୍ଚ ପାଣ୍ଡବ ଗୁପ୍ତ ବନବାସ କରି ଯାଇଛନ୍, ହଁ, ହଁ। ଯାଇକିରି ବିରାଟ ଘରେ ଗୁପ୍ତ ବନବାସ କରିଛନ୍, ହଁ। ସେ ସମୟରେ ଅର୍ଜୁନ କାଇଁ କରିଥିଲେ ମାମୁ? କାଁ କଲେ? ବୃହନାରୀ ଆମର ବାଗିର ଗୁଟେ ମାଇକିନିଆ ହେଇଥିଲେ, ହଁ। ଭାତ ତୁନ୍ ରାନ୍ଧିଥିଲେ, ହଁ। ନାଟ ନୃତ୍ୟ ଶିଖେଇଥିଲେ, ହଁ। ଦ୍ୱିତୀ କୃଷ୍ଣ କହେସନ୍। ହଏ, ହଏ। ହେ ଅର୍ଜୁନ ହେଡ଼େ ବୀରଟେ, ହଁ। ସେମାନେ ମାଝି ହେଇକିରି ଭାତ ତୁନ୍ ନାଚିଲେ, ରାନ୍ଧଲେ, ରାନ୍ଧଲେ। ମାଝି ହେଇକିରି ନାଚିଲେ, ଲାଇନି ଲାଗଲା। ହଁ। ମୁଇଁ ମାଝି ହେଇକିରି ନାଚିଦେନି, କାଇଁ ଲାଷ୍ଟ ଲାଗଲା? ହେଟା ନି କହବାର୍, ସେମାନେ ତ ଗୁପ୍ତ ବନବାସ କରୁଥିଲେ ଗୋ। ସତ୍ୟ ଯୁଗେ ବିଷ୍ଣୁ ମାଝି ହେଇଥିଲେ, ହଁ। ତ୍ରେତୟା ଯୁଗେ ଶିବ ମାଝି ହେଇଥିଲେ, ହଁ। ଦ୍ୱାପର ଯୁଗେ ଅର୍ଜୁନ ମାଝି ହେଇଥିଲେ। ଆରେ କଲି ଯୁଗେ କିଏ ହେଇଥିଲା? ଆଁ? କଲି ଯୁଗେ। କଲି ଯୁଗେ? ହଏ, ହଏ। କଲି ଯୁଗେ ତମେ ଦୁଇ ଜଣ ଗୁଟେ ଗୁଟେ ରଙ୍ଗ ଏଇଟା। ନାଇଁ ସେ ଗୋ। ତମେ ଦୁଇ ଜଣ ଗୁଟେ ଗୁଟେ ରଙ୍ଗ। ରଙ୍ଗ ହେଇଥିବ। ତମେ ହେଇଥିବ, ମୋର ମେଛା ଅଛି, ତମରଟା ନାଇଁ ନ, ତମେ ହେଇଥିବ। ଆଗ। ଯେ, ର ତ କେନ୍ତା ରଙ୍ଗ? କେନ୍ତା ରଙ୍ଗ? ହଏ, ହଏ। ଏ ମା କଲି ଯୁଗେ ଚୈତନ୍ୟ ମା ନାଦିଆ ନଗରେ ଜନ୍ମ ଗୋ, ନାଦିଆ ନଗରେ ଜନ୍ମ। ହରେ କୃଷ୍ଣ ହରେ ରାମ ଗୋ, ରଙ୍ଗିଆ ବେଶରେ ଜାଣ ମା, ରଙ୍ଗିଆ ବେଶରେ ଜାଣ। ମାମୁ, କଲି ଯୁଗେ ଚୈତନ୍ୟ ନାଦିଆ ନଗରେ ଜନ୍ମ। ହଁ। ହରେ କୃଷ୍ଣ ହରେ ରାମ ରଙ୍ଗିଆ ବେଶରେ ଜାଣ। ହଁ। ଯେନ୍ ମାନେ କୀର୍ତ୍ତନ ନାଚସନ୍, ହଁ। ଦେଖବ, ଗୁଟେ କାଏଁ ପାର୍ଟି ବୋଲସନ୍ ନୁ? ତାକର୍ ଧୁତି ବି ରଙ୍ଗିଆ ଥିସି, ହଁ। ଗେଞ୍ଜି ଗୁଟେ ଗୁଟେ ପିନ୍ଧିସନ୍ ରଙ୍ଗିଆ, ହଁ। ନାମାବଲି ଗୁଟେ ଗୁଟେ ଦେଇଥିସନ୍ ରଙ୍ଗିଆ। ଆଚ୍ଛା, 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 ଆଚ୍ଛା। ଆଉ ଯେନ୍ ମାନେ ଯେନ୍ ଫଟୋ ଗୁଟେ ନି ଧରିଥିସନ୍, ହଏ, ହଏ। ସେନ ଯେନ୍ ପାଞ୍ଚଟା ଭାଇର ଫଟୋ ଥିସି, ହଁ। କିଏ କିଏ କାର୍ କାର୍ ଫଟୋ ଜାନିଛ ତ? ନା ମାନେ କୁହ। ଗୌରାଙ୍ଗ, ଏକ, ନିତ୍ୟାନନ୍ଦ, ଦୁଇ, ନିମେଇ ଚରଣ, ତିନ୍, ଚୈତନ୍ୟ, ଚାର୍, ଠାକୁର, ପାଞ୍ଚ। ଇ ପାଞ୍ଚଟା ଭାଇର ଫଟୋ ଧରିକରି ଯେନ୍ ମାନେ ନାଚସନ୍, ହଁ। ତାହାକେ ଭାଗବତରେ ପ୍ରମାଣ କରିଛେ ମାମୁ। ହଁ। ରଙ୍ଗ ବୋଲି ପ୍ରମାଣ କରିଛେ, ରଙ୍ଗ। ରଙ୍ଗ। ଆଗୋ, ରଙ୍ଗ ବୋଇଲେ କାଣା କେ ବୁଝଛ? କାଣା ରଙ୍ଗ ବୋଇଲେ? ଏ ମା, କାହିଁ ଯାଇଥିଲୁ ରେ ମକର? ଏ ମା ଗୋ। ହଏ, ହେନ୍ତା ରଙ୍ଗ ବୋଇଲେ କେଁ? କେନ୍ତା ସେ? ଆଗୋ, ହେମାନକେ ରଙ୍ଗ ନି କୁହାଯାଏ। କାହାକେ କୁହାଯାଏସି? ମାନେ ସମ୍ବଲପୁରୀରେ ଗୁଣିଆ କହେସନ୍, ହଁ। ହିନ୍ଦୀରେ ଏମାନକୁ ମାଚିଆ କହେସନ୍। ଆଚ୍ଛା। ହେଁ? ହଁ। ମାନେ ହିଞ୍ଜଡ଼ା କହେସନ୍। ଲେଦୁ ବି ବୋଲସନ୍। ରଙ୍ଗ ବୋଇଲେ କାଣା ବୋଲସନ୍ ଜାନିଛ ତ? କାଣା? ଇ ପାଞ୍ଚି ଭାଇ ଗୁଟେ ରଙ୍ଗର ବସ୍ତ୍ର ଧାରଣ କରିଥିଲେ ବୋଲିକିରି ବେଶ। ତାଙ୍କୁ ରଙ୍ଗିଆ ବୋଲିକିରି ଗୁଟେ ଏମାନକେ ପ୍ରମାଣ କରାଯାଇଥିଲା। ନାଁ ଦିଆ ହେଇଥିଲା ବୋଲ। ନାଁ ଦିଆ। ଆକ୍ଚୁଆଲି କୀର୍ତ୍ତନ କେତେ ପ୍ରକାରର ବୋଲଛ ତୁମେ? କୀର୍ତ୍ତନ ତ କୀର୍ତ୍ତନ ଗୁଟେ ପ୍ରକାର, କୀର୍ତ୍ତନ କେତେ ପ୍ରକାର? ନାଇଁ ଗୋ। କାଣା? କୀର୍ତ୍ତନ ଦୁଇ ପ୍ରକାରର କୀର୍ତ୍ତନ। ଦୁଇ ପ୍ରକାର? ହଁ। କାଏଁ କାଏଁ କୀର୍ତ୍ତନ? ଗୁଟେ ହଉଛେ ଆଁଖ ଫୁଟା କୀର୍ତ୍ତନ ଆର୍ ଗୁଟେ ହଉଛେ ଅମରି ଖିଆ କୀର୍ତ୍ତନ। ବୁଆ ଗୋ, ଆଁଖ ଫୁଟା କୀର୍ତ୍ତନ ବି ଅଛେ? ଅଛେ। ଆଁଖ କେନ୍ତା କରି ଫୁଟଲା? ଆଁଖ କେନ୍ତା କରି ନି ଫୁଟବା? କେନ୍ତା କରି ଫୁଟଲା? ଇଟା ଆମର ଇ ଗାଁ ଥି ବି କରସନ୍ ଆଜ୍ଞା ମାନେ। ହଁ। ଆଁଖ ଫୁଟା କୀର୍ତ୍ତନ କରସନ୍। ଆଁଖ ଫୁଟା କୀର୍ତ୍ତନ। ବଡ଼ ବଡ଼ ଗିନି। ଏ ବଡ଼ ବଡ଼ ଗିନି। ବଡ଼ ବଡ଼ ଗିନି। ହଁ। ଆର୍ ବଡ଼ ବଡ଼ ଖୋଲ। ସେ ବଡ଼ ବଡ଼ ଖୋଲ। ହଁ। ଦାଦରା ଗିନ୍, ଦାଦରା ଗିନ୍, ଦାକ ତା, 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 ତା। ହେଟା ହଉଛେ ଆଁଖ ଫୁଟା କୀର୍ତ୍ତନ। ଯେ ଆଁଖ କେନ୍ତା କରି ଫୁଟଲା? ଇଟା ମନେକର ପହରି ଚାଲିଛେ। ହଁ। ମଣ୍ଡପକେ ଆନଲେ ଆଜ୍ଞା ମାନେ। ହଁ। ପିଲାକେ ଗାହାକ ବାହାକ ପହେଲା ଢୁକେଇ ଆନବେ ଯେ ନଚେଇ ଦେବେ ଯେ ନଚେଇ ଦେବେ ଯେ ଧୁରକୁଟ କୁରକୁଟ କରି। ପିଲାମାନେ ହାଲିଆ ହେଇଗଲେ ତର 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 ବସେଇ ଦେବେ। ବସେଇ ଦେବେ। ହଁ। ଗାହାକ ବାହାକ ତାପରେ ତାଲମାନ କରବେ। ତାଲମାନ। ହଁ, ତାଲମାନ। ହଁ। ମୁଇଁ ପୁରା ଗାହାକ। ହଁ। ତମେ ଦୁଇ ଜଣ ବାହାକ। ଆମେ ଦୁଇ ଜଣ ବାହାକ। ବାହାକ। ଯେ ଆଁଖ କେନ୍ତା କରି ଫୁଟଲା? ଆଁଖ କେନ୍ତା କରି ନି ଫୁଟବା? ହଁ। ତାଲମାନ କରମା, ଏଇଟା ଗାହାକ ଗୀତ ଗାଇବା। ହଁ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ। ହେଟା ଘୁଚିଥିବ ନା ଘୁଚିଥିବ। ନି ହେଲା ଦୁଇ ଆଖି କୁଚି ଦେଲା କଚୋ। ହଁ। ଏଟା ହେଲା ଆଁଖ ଫୁଟା କୀର୍ତ୍ତନ। ଆଁଖ ଫୁଟା କୀର୍ତ୍ତନ। ଆର୍ ଅମୃତ ଖିଆ କୀର୍ତ୍ତନ କେନ୍ତା? ଅମୃତ ଖିଆ କୀର୍ତ୍ତନ ସେ ଛୋଟ ଛୋଟ ଖୋଲ। ଛୋଟ ଛୋଟ ଖୋଲ। ଛୋଟ ଛୋଟ ଖୋଲ। ଛୋଟ ଛୋଟ ଗିନି। ହଁ। ହଁ। ଅଧିଆ ଗୁଟେ ଗୁଟେ ମାରିଥିବେ ଯେ। ସେ ମୁଇଁ ଯେନ୍ କହୁଛେ କୀର୍ତ୍ତନ। ବେଶ। ହଁ। ଏନ୍ତା ବୈଶାଖ ଜେଠ ମାସେ ପହରି ହଉଛେ। ହଁ। ଆର୍ ନାମ ଛାଡ଼ଲେ, ହଁ। ମହାପ୍ରଭୁକେ ବନକେ ଉହୁଲେଇ ନେବାର ଅଛେ। ହଁ। ତାକର ଦୁଃଖ ଦେଖି ନି ପାରନ। ହଁ। ହେଁ? ହଁ। ଆଘନୁ ଗାହକ ବାହକ ରେଡି ହେଇଥିବେ। ରେଡି ହେଇଯିବେ। ହେଁ? ହଁ। ରେଡି ହେଇଥିବେ। ହଁ। ଗାହକ ବଜେଇ ଟାକେ ପିଇବା। ପିଇବା। ଆର୍ ଗୀତ ଗାଇବା। ହଁ। ଏ ଯେ ଷ୍ଟାର୍ଟିଂ କେନ୍ତା କରି କରବେ ଏଇଟା? କେନ୍ତା କରି ଷ୍ଟାର୍ଟିଂ କରବେ? ହଁ। बोलो वृंदावन बिहारी लाल की जय। कीर्तन ठाकुर की जय। गौर निताई की जय। बोलो भाई प्रेम से। प्रेम से राधे श्याम। ଗାନା ଏଇଟା ଗାଲା ଗୀତ। ଗାନା ଗାଇବାତ କେ? ହଁ। କାଁ ବୋଲବା? ଧା ଧା ରେ ନିମାଇ, ଆର୍ କୁକୁର ଫାନ୍ଦେ ପଡଲି ମୁଇଁ, ଧା ଧା ରେ ନିମାଇ, କୁକୁର ଫାନ୍ଦେ ପଡଲି ମୁଇଁ, ଧା ଧା ରେ ନିମାଇ। ଇଟା ଗାହକ ଗାଇବା। ଗାହକ ଗାଇଲା। ଖୋଲ କେନ୍ତା କରବା? ଖୋଲିଆ କାଁ ବୋଲୁଥିବା? ହଁ। ଗାଁ ଖୁଲୁ ସାରୁ ସା, ଘର ଦୁଆର ଢସକି ଗଲା, ଗାଁ ଖୁଲୁ ସାରୁ ସା, ଘର ଦୁଆର ଢସକି ଗଲା, ଇ ଗାଁ ଥୁ ନିକିଲ ନିକିଲ, ଇ ଗାଁ ଥୁ ନିକିଲ ନିକିଲ, ଇ ଗାଁ ଥୁ, ଇଟା ଉଠେନ ପା। ଉଠେନ ପାର ଇଟା। ଆଚ୍ଛା ଯେ ସେ ଗିନି ବାଲେ କେନ୍ତା କରିଥିବେ? କେନ୍ତା କରିବେ? କେନ୍ତା କରିଥିବେ ଜାନିଛ? କଂକ୍ରିଟ ବି ତତୁଥିବା, ହଁ। ଉପର ଆଡୁ ବି ଖରା ବୈଶାଖ ମାସ। ଖରା ପଉଥିବା। ହଁ। ଇବା ତଲ ତାତି ଉପର ତାତି ବୁଡି ଗଲା ନ ଆମର ଗତି, ତଲ ତାତି ଉପର ତାତି ବୁଡି ଗଲା ନ। ଭାର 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 ଅମରି ଖାଇଲା ଛେଲ ବାଗିର। ଏଇ କିନ୍ଦୁରୁଥିବେ। ହଁ। ଇଟା ହେଲା। ଆମର ଗାଁକେ ହେନ୍ତା ଦିନେ ଯାଇଥିଲେ କୀର୍ତ୍ତନ। ହଁ। ଯେ ମରେଇ ଗୁଟେ ଏନ୍ତା ତରେ ତରେ ବସିକରି ଦେଖୁଥାଏ। ହଁ। ଏ ସବୁ ଲୋକକେ ବଢିଆ ଲାଗଲା ବେଲକେ ହସା ଗେଜରା କରୁଥ। ହଁ। ଆର୍ ବୁଢୀ ଯେ କାନ୍ଦୁଛେ ଠସୋ ଠସୋ। ହଁ। ଇବା ବଡମା, କାଁ ହେଲା, ଏଟା କାନ୍ଦୁଛେ କା ବୋଇଲେ। ହଁ। ସେ କୀର୍ତ୍ତନ ପାର୍ଟି। ନା ଗୋ ବଡମା ବୋଇଲେ ପଚରାଲେ। ପଚରେ ଗଲେ। ହଁ, ନା ଗୋ ବଡମା, ସବକୁ ଯେ ଆମର କୀର୍ତ୍ତନ ଭଲ ଲାଗଲା। ହସୁଛନ୍। ହସୁଛନ୍। ହଁ। ତୁଇ କାଁ ହେଲା ଯେ କାନ୍ଦୁଛୁ ଗୋ ବୋଇଲା। ହଁ। ଦେଖ ଗୋ ବୋଇଲା, ମୁଇଁ 3500, 3000 ଟଙ୍କା ଭତ୍ତା କରି ରଖିଥିନି। ଛେଲ୍ ପଟେ ଘିନିଥିନି। ଛେଲ୍ ପଟେ ଘିନିଥିନି। ହଁ। ଭୁକର ମାରେ ବାରିଆଡ଼େ ଗଲାରୁ ଅମରି ପତର ତିନି ଚାରଟା ଖାଇଦେଲା। ଖାଇଦେଲା। ପେଟ ଫୁଲାଲା ଛେଲ୍। ହଁ। ଆର୍ ଏନ୍ତା ଭାର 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 କରି କିନ୍ଦ୍ରି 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 ମରିଗଲା। ହଁ। ତମେ ବି ସବୁ ପିଲାମାନେ କିନ୍ଦ୍ରୁଛ ଯେ, ସେ ମୋର ଛେଲର ବାଗିର ସବେ ପଟ କରି ମରିଯିବ କା ବୋଇଲା। ଇଟା ହେଲା। ବୁଢୀ କାନ୍ଦୁଛେ। ଅମରି ଖିଆ ଛେଲ୍ ବୋଲା। ବେଶ। ଆଗ କଲି ଯୁଗ ଚୈତନ୍ୟ ମା ନାଦିଆ ନଗରେ ଜନ୍ମ ଗୋ, ନାଦିଆ ନଗରେ ଜନ୍ମ। ହରେ କୃଷ୍ଣ ହରେ ରାମ ଗୋ, ରଙ୍ଗିଆ ବେଶରେ ଜାଣ ମା, ରଙ୍ଗିଆ ବେଶରେ ଜାଣ। ଗୀତେ ଅତୁଲ୍ୟର ଏ ରଞ୍ଚନାରେ ଓନା, ତା ନା ନା ନା। ରସକେ ରସିଆ ଚିହ୍ନା ସୁନା ରେ ଚିହ୍ନିଛେ ସୁନା। ମାମୁ ଗୋ, ଆମେ ଏଟା ପିଲା ଗୁଟେ ମାଝି ହେଇକିରି ନାଚୁନୁ। ହଁ। ସମ୍ବଲପୁରୀ ଗାନୁ କି ଜାଣ ବି କନୁ। ବେଶ। ଲାଜ ନି ଲାଗଲା? ହଁ। ମୁଇଁ ଯେହେତୁ ଆଜ୍ଞା ମାନେ ସମସ୍ତେ ଦେଖୁଛନ୍, ଗୁଟେ ମାଇକିନା ଡ୍ରେସ ହେଇଛେଁ। ହଁ। ମତେ ତୁଇ ଗୁଟେ ରଙ୍ଗ ବଏଲେ ମାଝି ହେଇଛୁ ବଏଲେ ଲାଜ ଲାଗବା କେଁ? ନାଇଁ ଲାଗେ। ଲାଜ ନି ଲାଗେ।